ଜୁହାର, ସମ୍ବଲପୁରୀ ଡିଶ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଜି ବନାମା ଆମେ ଗହମ ବରା। ସେଥିର୍ଲାଗି ମୁଇଁ ନେଇଛେଁ ଅଟା ଗୁଟେ ଗିନା, ନଡ଼ିଆ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଆଉ ଚିନି ନେଇଛେଁ। ଏଛେନ୍ ଆମେ ଗୁଟେ କଂସାଟାକେ ସବୁ ଅଟାକେ ଦେଇଦେମା। ସେଥିରେ ନଡ଼ିଆ ବି ଦେଇଦେମା। ଚିନି ସବୁ ଦେଇଦେମା। ନୁନ୍ ଟିକେ ଯାକର୍ ଦେମା। ଦେଖୁନ୍, ଏତ୍କି ନୁନ୍ ଦେଇଛେଁ। ସୁଢ଼ା ଟିକେ ଦେମା। ଦେଖୁନ୍, ଇ ଛୋଟ୍ ଚାମଚ ଥି ମୁଇଁ ଅଧା ଚାମଚ ନେଇଛେଁ। ଏଛେନ୍ ତାକୁ ଆମେ ଗୁଳି ଦେମା। ପାନି ଟିକେ ଟିକେ କରି ଦେମା। ଇଟା ହାତେ ସାନ୍ଲେ ଭଲ୍ ହେସି, ହେଥିର୍ ଲାଗି ହାତେ କରୁଛେଁ, ଚାମଚରେ କଲେ ଭଲ୍ ନାଇଁ ହୁଏ, ସବୁଆଡ଼ୁ ମିଶେ ବି ନାଇଁ। ଦେଖୁନ୍, ଏତ୍କି କର୍ମା, ବେଶୀ ପାନି ନାଇଁ କରୁଁ, ଏଟା ବରା ବାଗି ପକେଇ ହେବା। ଆଉ ତାକେ ଟିକେ ସବୁଆଡ଼େ ଏନ୍ତି ଘାଣ୍ଟି ଦେମା। କେନ ଯଦି ମୁଣ୍ଡା ହେଇକରି ଥିବା ବେଲେ ଏଟା ସବୁ ବିଲି ଯିବା। ହେଇଗଲା। ଏଛେନ୍ ଆମେ ତେଲ୍ ଗରମ୍ କର୍ମା। ହେଇଗଲାନ, ଆମେ ଯାଉଁ ଏଛେନ୍ ଛାନ୍ମା ବରା। ସବୁ ଯାକ ଏନ୍ତି ଛାନିଦେମା। ଆପଣମାନଙ୍କର ଆଡ଼େ ଏଟାକେ କାଣା ବଲସନ୍ ଯେ ବତାବେ କମେଣ୍ଟରେ। ବେଶୀ ବଡ଼ ବଡ଼ ନାଇଁ କରୁଁ କି ବେଶୀ ସାନ୍ ସାନ୍ ନାଇଁ କରୁଁ। ଦେଖୁନ୍, ଏଟା ଟିକେ ଟିକେ ହେଇ ଆସ୍ଲାନ, ଆମେ ଏଟାକେ ଉଲ୍ଟେଇ ଦେମା। ଏଟାକେ ଲାଲ୍ ହେବା ଯାକ ଛାନ୍ମା ସବୁ ଯାକ। ଦେଖୁନ୍, ସବୁଆଡ଼ ଲାଲ୍ ହେଇଗଲାନ, ଏଛେନ୍ ଆମେ ଏଟାକେ କାଢ଼ି ଆନ୍ମା। ତେଲ୍ ଟିକେ ନିଗିରି ଯିବା। ଦେଖୁନ୍, ଏଟା ରେଡ଼ି ହେଇଗଲାନ। ମୁଇଁ ଏଟା ଚନା ତରକାରୀ ରଖିଦେଇଛେଁ। ଏଟା ଚନା ତରକାରୀ ସାଙ୍ଗେ ଖାଇଲେ ଭଲ୍ ଲାଗ୍ସି। ଏଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍ କରବେ ଆଉ ଆମର୍ ଚ୍ୟାନେଲକୁ ସବସ୍କ୍ରାଇବ୍ କରବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ରେସିପିରେ। ସେତେବେଲେ ତକର୍ ଲାଗି ଜୁହାର।